ଇଟା ସଖାଲ ସଖାଲ ମୁଇଁ ପୂଜା ଟିକେ କରିଦଉଛେଁ ବେଲେ, ଏବେ ଟିକେ ଜଲ୍ଦି ଜଲ୍ଦି ଗାଧୁଛେଁ। ତାର୍ ନାନୀ ଅନ୍ଧାରୁ ଉଠିକିରି ଗାଧେଇକରି ପୂଜା ପାଠ କରୁଥିସନ୍ ଯେ, ମୁଇଁ ଫିର୍ ବି ପୂଜା ପାଠ ଫିର୍ ଡବଲ୍ କରସିଁ। ତ ନି କଲେ ନା ଭଲ୍ ନି ଲାଗେ। ତ ଯାର୍ ପୂଜା ସେ କରବା। ତ ଥରେ କରାହେଲାନ ଯେ ଆର୍ ଥରେ କରା ନି ହୁଏ ବୋଲି ମାନେ ନାଇଁନ ହେନ୍ତା। କଲା ପରେ ବି ମୁଇଁ କରସି, ମତେ ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନି ଲାଗେ। ଆରୁ ଜୟ ଜଗନ୍ନାଥ, ଜୟ ମା ସମଲେଇ, ଆର୍ ସମସ୍ତଙ୍କୁ ମୋର୍ ଜୁହାର୍। ଏଇଟା ମୁଇଁ ରନ୍ଧା ଘରକେ ଆସିଥିନି କି ଗୁରସ୍ ବସା ହେଇଥିଲା କି ନି, ବେଲେ ଆସିଥିନି ଏଇଟା। ଆରୁ ତୁଲସୀ ଚଉଁରାରେ ବି ପୂଜା ପାଠ ସରିଯାଇଥିଲାନ, ଭୋଗରାଗ ଲଗେଇକିନା ଘରକେ ଆନିଥିନୁ ନ, କାଏଁ ଲାଗି କୁକୁର୍ ମାନେ ଥିସନ୍ କି ନି, ବେଲେ ଖାଇ ଖୁଆ ଦେବେ ବୋଲିକରି। ଆରୁ ଏଟା ଛୁଆମାନଙ୍କର୍ ଲାଗି ମ୍ୟାଗି ଟିକେ ବନେଇ ଦଉଛେଁ, ବେଲେ ଛୁଆମାନେ ବୋଇଲେ କି ମ୍ୟାଗି ଖାଏମୁ ବୋଇଲେ। ଆରୁ ତାର୍ ବାପାର୍ ଲାଗି ମୁଇଁ ଏଟା ବରା ଆରୁ କାଣା କି ପୁରୀ କରିଦେମି। ଆରୁ ମୁଇଁ ହେନ୍ତା ବି ନି ଖାଏଁ କିଛି, କିଛି ବେଲେ ହେନ୍ତା ପ୍ରସାଦ୍ ଟିକେ ଖାଏମି। ଆରୁ ହେନ୍ତା ବି ଆଜି ଅଏଁଲା ନବମୀ ତ ହେଥିର୍ ଲାଗି କିଛି ଅଲୁଆ ଉଲି ରାନ୍ଧ୍ମି। ଏଟା ସୁଖାଟା ଇମାନେ ମାଗଲେ ମ୍ୟାଗି କିନି ଛୁଆମାନେ, ସୁଖାଟା ଟିକେ ଟିକେ ଦେନି। ଆଉ ବେଲାକେ ଶୁଇ ପଡ଼ବ ବେଲେ ନିକେ ସୁଖାଟାକେ ଇମାନେ ଖାଇଦେସନ୍। କଲାଟା ପଛେ ନି ଖାନ୍ ନିକେ, ହେନ୍ତା ସୁଖାଟା ଇମାନେ ସବୁ ଖାଇଦେସନ୍। ମୁଇଁ ହେଥିର୍ ଲାଗି ଲୁକେଇକିନା ରଖ୍ସି। ଆରୁ ଇଟା କିନି, ଛୋଟୁ ଆମର୍ ଖାଇ ଖୁଆ ସାରଲା। ଆରୁ ତାର୍ ବାପା ହିଆଡ଼େ ହେଟା ବରା ବୁରି ଖାଉଛନ୍। ଆରୁ ମତେ ବି ଖାଇଥିଲେ ହେଇଥିତା ପୁରୀ ପୁରା ଯେ, ମୁଇଁ ତେଲିଆଟା ନି ଖାଏନ ପୁରୀ ପୁରା ବଇନି। ଆରୁ ନି ଖାଇନ ମୁଇଁ। ଆରୁ ପ୍ରସାଦ୍ ଟିକେ ଏଇଟା ମୁଇଁ ଖାଉଛେଁ। ପ୍ରସାଦ୍, ଏନ୍ତା ପ୍ରସାଦ୍ ନା ମତେ ବହୁତ୍ ଭଲ୍ ଲାଗ୍ସି ଖାଇବାର୍ ଲାଗି। ବୁନ୍ଦି, ସେଉ, ତାପରେ ଚୁଡ଼ା ମିଶିଥିସି, ଭଲ୍ ଲାଗ୍ସି। ଆରୁ ଇଟା ମୁଇଁ ଖିଚଡ଼ି ଭାତ୍ କରି ସାରିନିନ ଯେ ମୋର୍ ଖଟା ନିକେ ପୋଡ଼ି ଯାଇଛେ। ଆରୁ ଛୁଆମାନକେ ନଲି ଆଉ ଖିଚଡ଼ି ଦେମି। ଆରୁ ଖଟା ତ ନି ଖାନ୍ ବେଲେ ଟିକେ ଯାଇକରି ଉପରେ ବାହାରଲା ଯେ ତାର୍ ବାପା ଲାଗି ଦେଇଛେଁ। ଆରୁ ତରକାରୀ ପତର୍ ଦେଇଛନ୍ କିନି ବେଲେ ହେଟା ଖାଇଦେବେନ। ଆର୍ ମୁଇଁ ଟିକେ ଖାଇଦେମି। ଆରୁ ହେନ୍ତା ବି ନା ତୁନ୍ ଶାଗ୍ ଟିକେ ପୁଡ଼ଲେ ଭଲ୍ ନି ଲାଗେ। କାଁ କର୍ମା, ପୁଡ଼ିଗଲା। ଆଉ ତାର୍ ବଡ଼ ମା ଘରେ ନା ରନ୍ଧା ବଢ଼ା କରିଥିଲେ ଯେ ସେଟା ଏକା ଭୋଗ୍ ଲଗେଇଦେଲେ ତୁଲସୀ ଚଉଁରାରେ, ତ ମୁଇଁ ନି ଲଗେଇନି।